Hello guys, welcome to my new vlog. ଆଜି ଦେଖ, ଆମେ ଇଟା ବର୍ଷା ଆର୍ ମୁଇଁ ଚାହା ପିଉଛୁଁ। ଆମେ ଦୁଇ ବାପ୍ ଝି। ଆମେ ଇଟା ଭୁଜା ଆର୍ ସିମିଆ ଖାଉଥିନୁ। ଆର୍ ଇଟା ବାବୁକେ ଧରିକରି ମୁଇଁ ଇଟା ଦେଖ, ଇଟା ଟିକେ ଦେଖଉଛେଁ, ଇଟା ବୁଲୁଛେଁ। ଆର୍ ଆମର୍ ଇଲ ଦେଖ, ଇଟା ଇଟ୍ ପିଟା ହଉଛେ ଇଠାନେ ଆମର୍ଟା। ଇଲ ଇଟା ଇଟ୍ ପିଟା ହଉଛେ, ଇଟା ଖୋଲା ମାରୁଛେ ଘର୍। ଏଟା ତ ଆମର୍ ଡେଲି କରାହେସି, ସେଠ୍ ତାର୍ ପିଲା ଡେଲି କରୁଛେ ଆମର୍ ଇଟ୍ କେ। ଇଟା ଦେଖ। ତେନୁ ଆମେ ଦେଖ ଇଟା ଏନ୍ତି ପିଟସୁଁ। ଇଟା ଆମର୍ ସୀମା ଦେଖ, ଇଟା ଚାହା ପିଉଛେ ଇଟା। ୟା ବାବୁ ଇଟା ଖେଲୁଛେ ଦେଖ। ସୀମା ଇଟା ଚାହା ପିଉଛେ ଏଠାନେ। ଏ ଦେଖ, ବାବୁ ଦେଖ କେନ୍ତା ଖେଲୁଛେ, ଖୁଜ୍ ଖୁଜିଆ ହେଇଯାଉଛେ ଇଟା। ବାବୁ ଇଟା। ତେନୁ ଇହାଦେ ଆମେ ଇଟା ଚା ଚୁ ପିଇକରି ଆମେ ଇହାଦେ ଦେଖ, ଚାହା କେନ୍ତା ପିଉଛେ ଦେଖ। ଇଟା ସୀମା ଚାହା ପିଉଛେ। ତେନୁ ଇଟା ମୁଇଁ ଇଟା ବୁଲି ଚାଲ୍ଲି, ବୁଲି ଯାଉଛେଁ, ଦୁକାନ୍ କେ ଟିକେ ଯାଉଛେଁ ସାମାନ୍ ଘିନବାର୍ ଲାଗି। ସାମାନ୍ ଆନି ଯାଏସିଁ, ଚଉଲ୍ ଚୁଲା, ଦାଏଲ୍ ଟିକେ ସରି ଯାଇସି ତ। ଆର୍ ଏଟା ଯାଉଛେଁ ମୁଇଁ। ଇଟା ମନ୍ଦିର୍ ଦେଖ, ଇନର୍ ମନ୍ଦିର୍ ଗୁଟେ ଏନ୍ତା ଅଛି। ମନ୍ଦିର୍ ପାଖେ ଏଖା କିରାନା ଦୁକାନ୍ ଅଛି ନା, ସେଠ୍ ର ଭେଟା। ଇଟା ଦୁକାନ୍ ପାସ୍‌କେ ମୁଇଁ ପଲେଇ ଆସ୍‌ଲି ନା, ଦେଖ ଇଟା। ତେନୁ ଇଟା ମୁଇଁ ଦୁକାନ୍ ଇହାଦେ ଆସ୍‌ଲି ନା ଇଟା। ଇଟା ସେନ କିରାନା ଦୁକାନ୍‌ରେ ବି ପନିପରିବା ବିକ୍ରି ହେସି। ଏଇଟା ଦେଖ, ସେଠ୍ ର ଭେ। ଇଟା ତାକର୍ ଟା ନା ଦୁକାନ୍, ତାକର୍ ଆମେ ଇଟା ଅଛୁଁ। ଏନିକେ ଆଏସି, ଏନେ ଦୁକାନ୍ ଦୁକାନ୍ ସାମାନ୍ ସବୁ ଇଟା ମୁଇଁ ଘିନୁଛେଁ ଇଟା। ଘିନି ଘୁନା ସାର୍‌ନି ବେଲେ ଇହାଦେ ମୁଇଁ ଦେଖ। ମତେ କାଁ କରୁଛୁ ବୋଲସନ୍ ଇଟା ସେଠ୍ ର ଭେ, ମୁଇଁ କହିମି ଭିଡିଓ ବନଉଛେଁ ବୋଲସି ଇଟା। ଠିକ୍ ଅଛେ, ମୁଇଁ ସେ ସାମାନ୍ ବୋଲେ ଧନିଆ, ମୁଇଁ ବାହାରି ଯାଉଛେଁ ଇଟା ଘରକେ ଆବାର୍ ଲାଗି। ଇଟା ମୁଇଁ ଘରକେ ଇହାଦେ ପାସ୍ ପାସ୍ ଆସିଲି ନା, ଇଟା ଘରକେ ଦେଖ ପହଞ୍ଚି। ଆମର୍ ବାବୁ ଇଟା ଗାଧବାର୍ ଲାଗି ପେନ୍ ଛିନା ହେଇଥିସି, ପେନ୍ ଛିନୁଛେ ଇଟା, ପେନ୍ ଛିନି ଗାଧବା ବାବୁ ଷ୍ଟବ୍‌ରେ। ତେଣୁ ବୋର୍ ପେନ୍ ଆସୁଛେ ଦେଖ ନଲ୍‌ରେ। ତେଣୁ ଇନ ଆମେ ବାବୁ ଗାଧବା। ଆଜିର ଭିଡିଓ ଏତିକି, ବାଏ।